ତ ବର୍ତ୍ତମାନ ଦେଖିପାରୁଥିବେ, ଇଟା ହେଲା ଗୁଜା ରାସ୍ତା। ଗୁଜା ରାସ୍ତାର ପୁରା ଫ୍ରଣ୍ଟରେ ଠିଆ ହେଇଛୁ, ଯେନ୍ଟାକି ବର୍ତ୍ତମାନ ଆପଣମାନେ ଦେଖିପାରୁଥିବେ, ଖରା ଆସ୍ଲା ଦିନୁ ଗୁଜା ପାହାଡ଼ର ଉପରଟା ପୁରା ଯେନ୍ ଗଛ ଗୁଡ଼ାକ ଥିଲା, ଶାଗୁଆ ଶାଗୁଆ ଦିଶୁଥିଲା, ବର୍ତ୍ତମାନ ସେଟା ଏଖିନିକା ପୁରା ଶୁଖିକରି ପୁରା ପତ୍ର ଝଡ଼ା ହେଇଗଲାନ, ଆପଣମାନେ ଦେଖିପାରୁଥିବେ। ତ ଆସୁନ୍, ଆପଣଙ୍କୁ ମୁଇଁ ଗୁଟେ ଭିଡ଼ିଓଟେ ଦେଖାମି, ଯେନ୍ ଭିଡ଼ିଓରେ ଆପଣମାନଙ୍କୁ ମୁଇଁ ଜାଗାରେ ଦେଖାମି ଆମର୍ ପାଖେ ଥିବା ଗୁଜା ପାହାଡ଼, ଯେନ୍ଟାକି ଆମର୍ ଇତିହାସରେ ବର୍ଣ୍ଣନିତ ଅଛେ, ଯେନ୍ଟାକି ଆମେ ତ ନି ଜାନିଥେଇ କେତେ ଦିନୁ ସେ ପାହାଡ଼ଟା ଅଛେ, କିନ୍ତୁ ତାର୍ ଐତିହାସିକ ଦିନ କେବୁ ଷ୍ଟାର୍ଟ ହେଇଥିଲା, କାଣା ହେଇଥିଲା ଯେ ଇନୁ ପଚରାଲେ ହିଁ ଜଣା ପଡ଼ବା। ଇ ଜାଗାରେ ଦେଖିପାରୁଥିବେ ମୋର୍ ପଛଆଡ଼େ ଯେନ୍ଟାକି ଗୁଜାର ଟପ୍କେ ଯିବାର୍ ଲାଗି ରାସ୍ତା ଅଛେ, ଯେନ୍ଟାକି ମୋର୍ ପଛଆଡ଼େ ଆପଣମାନେ ଦେଖୁଥିବେ, ଇ ଜାଗାରେ ସିଢ଼ି ଅଛେ। ବର୍ତ୍ତମାନ ସିଢ଼ି ଦେଇକିରି ଇ ଜାଗାରେ 40ଟା କି 50ଟା ସିଢ଼ି ଅଛେ, ତାର୍ ଉପରେ ସିଢ଼ି ନିନ। ଆଉ ଆପଣଙ୍କୁ ଯଦି ଯିବାର୍କେ ହେଲେ ଆପଣଙ୍କୁ ପାହାଡ଼ ରାସ୍ତା, ପଥରିଆ ରାସ୍ତା ଆପଣଙ୍କୁ ଦେଇକିରି ଆପଣମାନେ ପାହାଡ଼ର ଟପ୍କେ ଯାଇପାରବେ। ତ ଦେଖିପାରୁଥିବେ, ଇଟା ହେଲା ଆମର୍ ଗୁଜା ପାହାଡ଼ର ତଲଟା, ଫ୍ରଣ୍ଟ, ଯେନ୍ ଜାଗାରେ କି ମନ୍ଦିର ଗୁଡ଼ାକ ଅଛେ। ଦେଖିପାରୁଥିବେ, ଏ ଜାଗାରେ ଚାରିଆଡ଼େ ମନ୍ଦିର ଅଛେ, ଗଛ ଅଛେ। ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ ଏ ଜାଗାରେ। ଯେତେବେଲେ ମାଘପୁନି ହେସି, ମାଘପୁନି ଦିନ ଏଇ ଜାଗାରେ ବହୁତ ଭିଡ଼ ଥିସନ୍, କେତନି କେତେ ଭିଡ଼ ଥିସନ୍, ଚାରିଆଡ଼େ ଖାଲି ଲୋକମାନେ ଦିଶୁଛନ୍। ଏଇ ଜାଗାଟା ପୁରା ଜନଗହଳି। ତ ବର୍ତ୍ତମାନ ଇଟା ସେ ରାସ୍ତାଟା ଏ। ତ ଇଟା ଆପଣମାନେ ଏନ୍ତା ରାସ୍ତା ଦେଇକିରି ଆପଣମାନେ ଯାଇପାରବେ। ତ ଇଟା ଦେଖିପାରୁଥିବେ, ଗୁଜାର ଚାରିଆଡ଼େ କେନ୍ତା ପରିବେଶ ଅଛେ, କେତେ ସୁନ୍ଦର ପରିବେଶ ଅଛେ। ଆପଣମାନେ ବୁଲି ବି ଆସିପାରବେ, ତା ସହିତ ଆପଣମାନେ ପିକନିକ୍ ବି ଇ ଜାଗାରେ କେତେ ବଢ଼ିଆ ପିକନିକ୍ ବି କରିପାରବେ, ଦେଖିପାରୁଥିବେ। ତ ଯେତେବେଲେ ଗୁଜା ଉପରକେ ଚଢ଼ବାର୍ ଲାଗି ଯିବେ, ତାର୍ ଡେବ୍ରି ସାଇଡ଼୍ରେ ଇଟା ଆମର୍ ଗଣେଶ ଭଗବାନ ଜାଗାରେ ପୂଜା ପାଏସନ୍। ତାରପରେ ପରେ ଇ ଜାଗାରେ ତାର୍ ଡେବ୍ରି ସାଇଡ଼୍ରେ ଦେଖିବେ, ଇ ଜାଗାରେ କେତେ ଗୁଡ଼ିଏ ଘର୍ ଅଛେ, ଆଉ ଘର୍ ପାଖେ ଇଟା ଦେଖୁଥିବେ, ଯେନ୍ଟାକି ପାଏନ୍ର ସୁବିଧା କରାହେଇଛେ, ଯେନ୍ ଜାଗାରେ କି ଲେଖା ହେଇଛେ "ଏଠାରେ ପାନୀୟ ଜଳ ମିଲେ"। ଦେଖିପାରୁଥିବେ, ଏ ଜାଗାରେ ଟ୍ୟାଙ୍କ ବି ବସାଲା ହେଇଛେ। ଆରାମସେ ଯାଇକରି ଆପଣମାନେ ଯଦି ପିକନିକ୍ କରୁଛନ୍ ବେଲେ ଇ ଜାଗାରୁ ପିଇବାର୍ ପାଏନ୍ଟା ଆପଣମାନେ ଆରାମସେ ନେଇପାରବେ। ତ ବର୍ତ୍ତମାନ ଆମେ ଆସିକରି ପହଞ୍ଚି ଯାଇଛୁଁ, ଯେନ୍ଟାକି ଆମର୍ ଗୁଜା ପାହାଡ଼, ଆମର୍ ପାଖେ ଯେନ୍ଟା ଅଛେ, ଆମର୍ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ, ଯେନ୍ଟାକି ହେଲା ବ୍ଲକ ଲଖନପୁର, ଥାନା ବହ୍ନରପାଲି। ଆଉ ଆପଣମାନେ ଯେତେବେଲେ ବହ୍ନରପାଲିନୁ ପାଖାପାଖି 30 କିଲୋମିଟର, 30ରୁ 35 କିଲୋମିଟର ଇଆଡ଼କେ ଯଦି ଆସ୍ବେ ବେଲେ ଆପଣମାନେ ପାଇବେ ଜାଗାରେ ଗୁଜା ପାହାଡ଼, ଯେନ୍ଟାକି ବହୁତ ପୁର୍ନା, ବହୁତ ବଢ଼ିଆ ବଢ଼ିଆ ଜିନିଷ୍ ଇ ଜାଗାରେ ଅଛେ। ଆପଣମାନେ ବି ଦେଖିପାରୁଥିବେ, ମୋର୍ ପଛଆଡ଼େ ମନ୍ଦିର୍ ଅଛେ। ଆଉ ଇ ଜାଗାରେ ଲୋକମାନେ ଭିଡ଼ ହେସନ୍ ନା ମାଘ ପୁନି ଦିନ, ଇନ ଆମର ଯେନ୍ ମାଘ ପୂର୍ଣ୍ଣିମା ଯେନ୍ ପଡ଼୍ସି, ସେ ଦିନ ଇ ଜାଗାରେ ବହୁତ ଭିଡ଼ ହେସନ୍, ଅସଂଖ୍ୟ ଭିଡ଼ ହେସନ୍। ଆପଣମାନଙ୍କୁ ମୁଇଁ ତାର୍ ଗୁଟେ ଛୋଟିଆ ଭିଡ଼ିଓଟେ ବି ଦେଖେଇଦେମି, ଇ ବର୍ଷ କେତେ ଭିଡ଼ ଥିଲେ ଯେ। ତ ଆସୁନ୍ ଦେଖମା ଆମର୍ ଗୁଜା ପାହାଡ଼ରେ କାଣା କାଣା ଭଲ୍ ଭଲ୍ ଜିନିଷ୍ ଗୁଡ଼ାକ ଅଛେ। ତ ବର୍ତ୍ତମାନ ଦେଖିପାରୁଥିବେ, ଏଇଟା ଗୁଜାର ପଛଆଡ଼େ ଅଛୁ। ଆଉ ପଛଆଡ଼େ ଦେଖିପାରୁଥିବେ ଯେ ଛୋଟ ଛୋଟ ପ୍ଲେସ୍ ଗୁଡ଼ାକ, ଛୋଟ ଛୋଟ ପେଣ୍ଡାଲ ଗୁଡ଼ାକ ବନଲା ହେଇଛେ, ଯେନ୍ଥିର୍ ଲାଗି କି ଇ ଜାଗାରେ କେନ୍ସି ଲୋକମାନେ ବି, କେନ୍ସି ଟୁରିଷ୍ଟ ମାନେ ବି ଆସ୍ଲେ ଇ ଜାଗାରେ ଆରାମସେ ଖାଇକରି ଆରାମସେ ରେଷ୍ଟ କରିପାରବେ, ଯେନ୍ଟାକି ପିକନିକ୍ ସ୍ପଟ୍ସ ବି ଇ ଜାଗାରେ ଆଏ ସେ ଜାଗାଟା। ଆପଣମାନେ ଏ ଜାଗାରେ ପିକନିକ୍ ବି କରିପାରବେ, ଭୋଜି ଭାତ ବି ଏ ଜାଗାରେ ରାନ୍ଧିକରି ଆରାମସେ ଖାଇପାରବେ। ତ ଯେତେବେଲେ ଆପଣମାନେ ଗୁଜାନକେ ଯାଉଛନ୍, ଯଦି ପିକନିକ୍ କରବାର୍ ଲାଗି ଯାଉଛନ୍, ଗୁଜାର ପଛଆଡ଼େ ଦେଖି ପାରୁଥିବେ, ଏ ଜାଗାରେ ବଢ଼ିଆ ପିକନିକ୍ ସ୍ପଟ୍ ଗୁଡ଼ାକ ବନାଲା ହେଇଛେ, ପେଣ୍ଡାଲ ଗୁଡ଼ାକ ବନା ହେଇଛେ, ଯେନ୍ଟାକି GSW ତରଫ ଆଡ଼ୁ ଆଇଛେ। ତ ଦେଖିପାରୁଥିବେ, ଗୁଜାର ପରିବେଶକେ ଠିକ୍ ରଖବାର୍ ଲାଗି ବୋଲିକିରି ଇ ଜାଗାରେ ରୋଡର ସାଇଡ୍ ସାଇଡ୍ ଆଡ଼େ ଗଛ୍ ଗୁଡ଼ାକ ଜଗାଲା ହେଇଛେ। ତ ଦେଖିପାରୁଥିବେ, ଇଟା ଗୁଜା ପାଖେ ଥିବା ଗୁଟେ ଗାଁଟେ ଅଛେ ପାଖେ, ଆଉ ତାର୍ ପାଖେ ଇଆଡ଼େ ଲୋକମାନେ ଯେନ୍ଟାକି ଡାଲୁଆ ଚାଷ୍ କରୁଛନ୍, ପାଖର୍ ଅଞ୍ଚଳର ଲୋକମାନେ। ଆଉ ତାର୍ ସାଙ୍ଗେ ସାଙ୍ଗେ ଦେଖିପାରୁଥିବେ, ଗୁଜାର ଯେନ୍ ତଲେ ଯେନ୍ ଗଛ ଗୁଡ଼ାକ ଅଛେ, ଆରାମସେ ସେମାନେ ତାକର୍ ଜାଲେଣୀ ଲାଗି କାଠ ପତ୍ର ହେଲା, ବିଭିନ୍ନ ପ୍ରକାର ଖରା ଦିନେ ଯେନ୍ଟାକି ଆମର୍ ଚାର୍ କେନ୍ଦୁର ଯେନ୍ ମିଲିଥିସି, ଇଟା ସେମାନେ ଆରାମସେ ସେନେ ପାଇପାରୁଛନ୍। ଦେଖୁନ୍, ପାଖେ ଯଦି ଜଙ୍ଗଲଟେ ଅଛେ ବେଲେ କେତେ ସୁବିଧା ଅଛେ। ଦେଖୁନ୍, ଲୋକମାନଙ୍କୁ ଆରାମସେ କାଠର ସୁବିଧା ଅଛେ, ତାକୁ ଗ୍ୟାସ୍ର କିମ୍ବା କୋଇଲାର ଦରକାର ନି ପଡ଼େ, ଆରାମସେ ସେମାନେ ଭରଣ ପୋଷଣ ବି ଇ ଜାଗାରେ କରିପାରବେ। ଦେଖୁନ୍, କେତେ ସୁନ୍ଦର ଭାବରେ ଇ ଜାଗାରେ ତାଙ୍କର୍ ଲାଗି ବଢ଼ିଆ ପରିବେଶ ଅଛେ, ଯାହାକି ଗୁଜା ପାଖେ ଯେନ୍ ଗାଁ ଗୁଡ଼ାକ ଅଛେ, ସେମାନେ ଆରାମସେ ଇ ଜାଗାରେ ଚାଷ୍ ବାସ୍ କରିକିରି, ତାର୍ ସାଙ୍ଗେ ସାଙ୍ଗେ ଯେନ୍ ପାଖେ ଯେନ୍ ଜଙ୍ଗଲଟେ ଅଛେ, ସେନୁ ଆରାମସେ କାଠ ପତ୍ର ସେମାନେ ସଂଗ୍ରହ କରି କରି ସେମାନେ ଆରାମସେ ଜାଲେଣୀ ଭାବରେ ସେମାନେ ବ୍ୟବହାର କରୁଛନ୍। ତ ଯଦି ଭିଡ଼ିଓ ଭଲ ଲାଗିଥିବା, ଟିକେ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ।